ନମସ୍କାର। ଆମେ ଆସିଥିଲୁ ଆନନ୍ଦ ନଗର, ଯେନେ ଯେନ୍ମାନକେ ଯୋଗ୍ୟତା ପ୍ରମାଣପତ୍ର NAC ତରଫରୁ ଦିଆଯାଇଛେ, ତ ସେଟା ସେମାନେ ଘର୍ ପାଇବେ କି ନେଇ, କାହା କାହାକେ ଦିଆ ହେଇଛେ, ଇ ସବୁ କଥା ଦେଖବାର୍ ଲାଗି ଆସ୍ଲୁ। କିଛି ଲୋକକେ ଯୋଗ୍ୟତା ପ୍ରମାଣପତ୍ର ଦିଆଯାଇଛେ, କିନ୍ତୁ ଏବେ ତକ୍ ସେ ଘର୍ ନାଇଁ ମିଲି। ସେ ବାବଦକେ ନେଇକରି ପଚରା ଉଚରା କଲା ପରେ ଆର୍ ଗୁଟେ ବହୁତ ସଙ୍କଟ, ବିପଦପୂର୍ଣ୍ଣ ଜିନିଷ୍ ଆମେ ଜାନବାକେ ପାଇଲୁ। ସେଟା ହେଲା ଯେ ଇ ନାଲି ଯେନ୍ ଯାଇଛେ, ଇଟା ରେଲୱେ ବନ୍ଦ ଅଛେ। ଇଟା ସେ 2.5 କୋଟି ଟଙ୍କା ଖର୍ଚ୍ଚା କରିକରି କଲୁ ବେଲେ ଇଟା ଯେନ୍ଟା ଅଧା କରିକରି ତିଆରି କରିକରି ବନ୍ଧକେ ବରବାଦ କଲେ ସେଟା। କିନ୍ତୁ ଇତାର ଦ୍ୱାରା କାଣା ହେଲା? ଇଆଡ଼େ ଦେଖୁନ୍, ଇଆଡ଼େ ଟିକେ ଦେଖେଇ ଦଉନ୍। ସିଆଡ଼େ ସେ ନାଲି, ଟାଉନର ନାଲି ଆସିଛେ, ଆର୍ ସେନେ ପଥର ଜମା ହେଇଛେ। ତ ପଥର ଜମା ହେଲେ ଏନେ ପାଣି ପାସ୍ ନାଇଁ ହେବାର୍। ଅଧିକ କଥା ଆମର୍ ଭାଇ ଟିକେ କହେବେ। ଇଆଡ଼େ ଦେଖେଇ ଦଉନ୍, ଭାଇକେ ଟିକେ କହୁନ୍, କହନ୍। ନମସ୍କାର, ମୁଇଁ ଧୁଆପଡ଼ାରୁ କହୁଥିଲି ଲଲିତ। ଆଉ ଆମର୍ ନାଲି ନର୍ଦ୍ଦମା ଯେତେବେଲେ ଆମେ କହୁଛୁଁ ୱାର୍ଡ ମେମ୍ବରକେ କି ଚେୟାରମ୍ୟାନକେ କି ଆମର୍ ଯେତେ ବି ସବକେ କହୁଛୁଁ, ନାଲି ଟିକେ ବନେଇ ଦଉନ୍, ନାଲି ଟିକେ ସାଫ୍ କରିଦଉନ୍ ବୋଲୁଛୁଁ। ଆମକୁ କିଏ କହବା ନି, ହଁ ସାଫ୍ କରିଦେମୁ, ବନେଇଦେମୁ, ନାଲି ପୁରା ଫୁଲ୍ ବନବା, ସବୁ ବନବା ବୋଲିକରି କହୁଛନ୍, କେଭେ ବନି ନି ପାରବାର୍। ଆଉ ଆମର୍ ପଛ୍ ଆଡ଼େ ପୁରା ଗନ୍ଦଗୀ ଫେଲିଛେ, କିଛି ହେବାର୍ ନି ଉନ୍ନତି ଆମର୍ ଧୁଆପଡ଼ା କଣ୍ଟାବାଞ୍ଜି ପଛ୍ ଆଡ଼େ। ଆମକେ ବୋଲୁଛନ୍ ରେଲୱେ ଆଡ଼େ ଅଛ ଯେ ରେଲୱେ ଲାଗି କିଛି ହେବାର୍ ନି ବୋଲିକରି କହୁଛନ୍। ରେଲୱେ ଆଡ଼େ ଯଦି ଅଛନ୍, ରେଲୱେ ନାଇଁ ହେବାର୍ ମାନୁଛୁଁ, କିନ୍ତୁ ରେଲୱେ ଏରିଆରେ ଭୋଟ ଯେତେବେଲେ ନଉଛନ୍, ତ ଇ ସବୁ ସମସ୍ୟା ବି ତାଙ୍କର ଆଖି ଦିଶବାର କଥା ନା, କି ଏ ପ୍ରକାର ଗନ୍ଦଗୀ ପଡ଼ିଛେ। ଇନେ ଲୋକ୍ ମାନେ ଶହ ଶହ ବର୍ଷ ହେଲା ରହି ଆସୁଛନ୍, ସେମାନଙ୍କର ଏନ୍ତା ସୁବିଧା ନାଇଁ କରବାର୍, ତ ଇଟା ଠିକ୍ କଥା ନାଇଁ ସେ। ତ ଇନେ ସେ ବୁଢ଼ୀ ମା ବି ଟିକେ କହେବେ, କାଁ ବୋଲୁଥିଲେ ଯେ ଟିକେ ଶୁନୁ। ତାଙ୍କର ହୃଦୟରେ ବହୁତ ଦର୍ଦ ଅଛେ, ବହୁତ ପୀଡ଼ା ଅଛେ। ଇନେ ଟିକେ ମାକେ ଟିକେ କହୁନ୍, କାଣା ବୋଲୁଛନ୍ ତାକର୍ ନାଲି ନର୍ଦ୍ଦମା କଥା। କାଁ ବୋଲୁଥିଲ ଗୋ ମା, କହ? କାଁ ବୋଲୁଥିଲ? ନାଇଁ ଗୋ, ଏ ନାଲିଥି ପଥର ପଡ଼ିଛେ ଯେ, ହେଥିଲାଗି ପାଏନ୍ ନି ଯିବାର୍। ଆର୍ ଇ ଯେନ୍ ଘର୍ ଅଛେ, ଇ ଘରର ଦୁଇ ସାଇଡ୍‌କେ, ଇ ଘରର, ଇଥିରେ ଜେରକ୍ସ ଦେବେ। ହଁ। ଇ ଘରର ଦୁଇ ସାଇଡ୍‌କେ ନାଲି ଅଛେ। ହଁ। ଯେନ୍‌ଥିରେ ନାଲିରେ ସବୁବେଲେ ପାଏନ୍ ଆଉଛେ, ଆର୍ ସବୁବେଲେ ଓଲ୍ ବି ରହୁଛେ ପରେ। ହଁ। ବସ୍ତିର ନାଲି, ହଁ। ଏନେ ଜାମ୍ ହେଇକରି ରହୁଛେ। ତ ଏଇ ଯେବେ ନାଲି ସଫା କଲେ ବି କିଏ କାହା କହେଲେ ବି କିଏ ନାଇଁ କରବାର୍ ପରେ। ଏଟା ତ କଥା। ହଁ। ନାଇଁ କେଁ? ହଏ, ହଏ। ତ ଏଇ ନାଲି ମାନେ ବି ସଫା ନାଇଁ ହେବାର୍, ଏ ଦେଖିନୁନ୍। ଏତ୍କି ମାନେ ଅସୁବିଧାରେ ରହିଛନ୍। ଭିତରଟା ତ ଆର୍ କେନ୍ତା ହେଇଛେ? ଭିତରେ ଆର୍ ବହୁତ ଅସୁବିଧା ଅଛି। ବହୁତ ଖରାପ, ଭିତର ନାଲି ପୁରା ଜାମ୍। ଦେଖଲୁ ନା, ମାନେ କେନ୍ସି ଲୋକ୍ ବି ବେମାର ହେଇଯିବା। ଆଜ୍ଞା। ଇଟା ଅଛେ କଥା, ହେଥିର୍ ଲାଗି ଇ ପଡ଼ାକେ ଆମେ ଦେଖି ଆନଲୁ। ଦେଖୁନ୍ ଟିକେ NAC ବାଲେ, ଯାହାକ୍ ଯେନେ ଟାଣୁଆ ବିଧାୟକ ଅଛେ ବୋଲଛନ୍, ତାକର୍ ଭାଇ ଚେୟାରମ୍ୟାନ ଅଛେ, କିନ୍ତୁ ଇ ପଡ଼ାର ହାଲତ କି ଏନ୍ତା ଅବସ୍ଥା କରି ରଖିଛନ୍। ହେଁ? ଇତାର ଜେରକ୍ସ ଦିଅ।